ନୂଆଖାଇ ଥିସି। ଇନୁ ବି ହେନ୍ତା ପୂର୍ବ ଓଡ଼ିଶାରେ ନୂଆଖାଇ ଦଶହରାରେ ହେସି। ଆଉ ବିଶ୍ୱକର୍ମା ପୂଜା ହେସି, ସେଠି ପଶ୍ଚିମ ଓଡ଼ିଶାରେ ସବୁ ଗାଡ଼ି ଗୁଡ଼ା ଯେତେ ଥିସି ତାଙ୍କର ସବୁ ପୂଜା ହେସି। ଇଆଡ଼େ ପୂର୍ବ ଓଡ଼ିଶାରେ କାଁ ହେସି, ଇ ଦଶହରାରେ ଯେତେ ଘରେ ସବୁ ଗାଡ଼ି ଗୁଡ଼ା ଆଉ ଲୁହା ଲୁହି ଜିନିଷ୍ ଯେତ୍କି ବି, ମାନେ ଘରେ ଯେତ୍କି ଲୁହା ଲୁହି ଜିନିଷ୍ ସବୁ ପୂଜା ହେସି। ଇଟା ଦେଖୁନ୍, ଆମର୍ ଗାଡ଼ି ସବୁ ଧୁଆ ଧୁଇ ହେଇଛେ, ଆଉ ଇହାଚିନି ପୂଜା ହେବା। ଆଉ ଇଟା ଆମର୍ ମାମୁନ୍ ଆସିଛନ୍, ଆମର୍ ଗାଡ଼ି ପୂଜା ହଉଛେ ଦେଖୁନ୍। ଏନ୍ତା ଗାଡ଼ି ପୂଜା ହେସି। ଏଟା ଭାଇ କାଣା ବାନ୍ଧୁଛେ, ଲେମ୍ବୁ ମିର୍ଚା ବାନ୍ଧୁଛେ। ଆର୍ ପିଠାପନା ହେସି। ପଶ୍ଚିମ ଓଡ଼ିଶାରେ ଯେନ୍ ନୂଆଖାଇ ଥି ନୂଆ ଚାଉଲ୍, ନୂଆ ଚୁଡ଼ା ସବୁ ପୂଜା ହେସି, ଭୋଗରାଗ ଲାଗ୍ସି, ଇଷ୍ଟ ଦେବତାଙ୍କୁ ଭୋଗ ଲାଗ୍ସି। ଆମର୍ ଇନୁ ବି ପଶ୍ଚିମ ଓଡ଼ିଶାରେ ହେନ୍ତା ସବୁ ନୂଆ ଚାଉଲ୍, ନୂଆ ଚୁଡ଼ା ସବୁ ଏନ୍ତା ପୂଜା ହେବା। ଆରୁ ଇଶାଣରେ ପୂଜା ହେସି, ତାପରେ ଯେନ୍ ପୂର୍ବ ପୁରୁଷ ଅଛନ୍ ତାଙ୍କର୍ ସବୁ ପୂଜା ହେସି। ଆଉ ଘରେ ବି ଯେନ୍ ଭଗବାନ ଥିସନ୍ ତାଙ୍କୁ ପୂଜା ହେସି। ଦେଖୁନ୍, ପୂଜା ହଉଛେ ହେସିନି। ଏନୁ ସବୁ ରେଡି କରୁଛନ୍ ବଡ଼ ବାପା। ଏଇଟା ମୋର୍ ଭାଇ। ଏଇଟା ବଡ଼ ବାପା ରେଡି କରୁଛନ୍ ସବୁ। ଏଇଟା ମୋର୍ ଆଉ ଗୁଟେ ବଡ଼ ଭାଇ ଏ। ଆଉ ଲେମ୍ବୁ ସେ ଗାଡ଼ିରେ, ବଡ଼ ବାପା। ସବୁ ଇନୁ ଗାଡ଼ି ପୂଜା ହଉଛି। ସବୁ ଏଠି ବଡ଼ ହବ। ଏଟା ଯୋଉ ବଡ଼ ହେଲା ବେଳକୁ ହେଲା। ଗାଡ଼ି ପୂଜା ହଉଛି, ଗାଡ଼ି ପୂଜା କରୁଛି। ସବୁ ସିନା ଯୋଗାଡ଼ ସକାଳୁ ଜାଣିଥାନ୍ତା। ପତ୍ର ବା, ପତ୍ର ବା। କେତନି ଖରା ହଉଛେ। ଆଉ ଗୋଟେ ଲେମ୍ବୁ ସ୍କୁଟି ପକେଇଲନି। ଏଇଠି ହେଲା। ଭାଇ ଫଟୋ ଉଠଉଛେ। ଗାଡ଼ି ଲାଗୁନା। ଝୁଟୁ, ଝୁଟୁ, ଝୁଟୁ। ଝୁଟୁ ମାରୁ। ଆଉ ଟିକେ ଝୁଣା ଲଗେଇଲୁ, ପକେଇ। ପୁଷ୍ପାଞ୍ଜଳି ଦିଆ ହବା ଇହାଚିନି। ମୁଇଁ ଟିକେ ଧରି ଦଉଛେଁ। ମୁଇଁ ତ ଭିଡିଓ କରୁଛେଁ, ଦେଇ ନା ପାରେ, ମୁଇଁ ତାର ହାତକେ ଧରି ନଉଛେଁ, ଭାଇର ହାତକେ। ଏଇଟା ପଡ଼ିଛି। ଏଇଟା ପଡ଼ିଛି। ସିନାଲା ପକେଇଛୁ ନା? ମୋର୍ ଭାଇ କହୁଛେ, ବଡ଼ ଭାଇ, ମାନେ ବଡ଼ ଗାଡ଼ି ଥି ସବୁ ପୁଷ୍ପାଞ୍ଜଳି ଦେଇଦେଲ, ଛୋଟ ଗାଡ଼ି ମାନେ ସବୁ ଦେଖୁଛନ୍ ଆମକୁ। ପୁଷ୍ପାଞ୍ଜଳି ନାଇଁ ଦେଇ, ଦେଇ ନବା ଯାଛିନି। ଏବେ ଗାଡ଼ି ଷ୍ଟାର୍ଟ ହେଲା, ଯେ ଲେମ୍ବୁ ଦିଆ ହେଇଛି ଚକା ତଲେ, ତାକେ ଯେନ୍ତା ନୂଆ ଗାଡ଼ି ଯେନ୍ତା ପୂଜା ହେସି, ହେନ୍ତା ପୂଜା ହଉଛେ ଆଉ। ଗାଡ଼ି ଚାଲଲା। ପୂଜି ସରଲା ଆସିନି। ଚାଲଲୁ ଘରକେ। ମୁଇଁ ଯାଉଛେ, ଯେନୁ ସବୁ ପିଠା ପନା କରା ହଉଛେ, ହେନକେ ଯିମି, ଦେଖେମି। ଦେଖୁନ୍, ଇନୁ ଆମର ପିଠା ପନା ଚାଲିଛେ। ହେଟା ମୋର୍ ବଡ଼ମା, ଇନୁ ଭାଉଜ ପିଠା ପନା କରୁଛନ୍। ପିଠା ରେଡି ହେଇଗଲାନ। ଆଉର୍ ଏନ୍ତା ପିଠା ପୁଠି ହେଇ ସାରିଲା ପରେ ତାପରେ ପୂଜା ପୂଜି ହେବା। ଆଉ 4-5 ବଜେ ଆଡ଼େ ଆଉ ଆମର ଇନୁ ଆଖଡ଼ା ଖେଲ ହେସି, ଖଣ୍ଡାୟତ ଆଖଡ଼ା ଖେଲ ହେସି। ମାନେ ଖଣ୍ଡାରେ ସବୁ ଖେଲବେ, ସବୁ ଯେତେ ପିଲା ଥିବେ ସବୁ ଖେଲବେ। ଆଉ ହେଟା ବି ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ କରି କରି ଦେଖେମି। ଆଉ ଭିଡ଼ିଓଟେ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ରହୁଛେ, ଜୁହାର।